ଆର୍ ନାଇଁ କହିଲେ ତୁମର ମହିମା ହେଲେ ଦୁଃଖ। ଶୁଣ, ନାଇଁ କହିଲେ ତୁମର ମହିମା ହେଲେ ଦୁଃଖ। ଆବ ତୁତି ରବିରା, ଆବ ତୁତି ରବିରା, ସତ ମାଇ ମତେ ଗୋ ଦେଲେ କାଞ୍ଜିନା, ସତ ରାଧା ମାଇ ଗୋ ଦେଲେ କାଞ୍ଜିନା। କାନୁ ଗୋ। ଓ। କେ ବୋଲେ ଜାଣିଛ? କାଁ ବୋଇଲେ? ଯମୁନା ଜଳରେ କଲମା ବସା ହରଣ। ସତିରିଆ ଯମୁନା ସାଜି ଗୋ ଦେଲା ପବନ। ଯମୁନା ଜଳରେ କଲମା ବସା ହରଣ। ସତିରିଆ ଯମୁନା ସାଜି ଗୋ ଦେଲା ପବନ। କେତେ ନାଚ ଲୁଚୁନା, ନାଚ ଲୁଚୁନା, ଜ୍ୟୋତି ରବି, ଏ ଜ୍ୟୋତି ରବି। ସତ ମାଇ ମତେ ଗୋ ଦେଲେ କାଞ୍ଜିନା, ସତ ରାଧା ମାଇ ଗୋ ଦେଲେ କାଞ୍ଜିନା। ଆଗୋ ଜ୍ୟୋତି, ମୋର୍ ମାଇକେ ଆନିଛ ଶୁଣା। ମା, ମୋର୍ ମାଇ ମୂଲେ, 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 ମୂଲେ ନାଇଁ ବୋଇଲେ। ମତେ ଆବେ ବୋଇଲେ ଗୋ। ବୋଇଲେ ଜାଣିଛ? ଓ। ସେ ପିଲା କହିଲେ ବୋଇଲେ ଆମ ଘରକେ ଆବେ ବୋଇଲେ। ଦଶମ। ଯିମା କେ? ହଁ, ଛାଡ଼ବୁ ଆରୁ। ତୁଇ ତ ହରବରିଆ ବା। ହଁ। ବୋଇଲେ ଆମେ ଯିମୁ ଜ୍ୟୋତି। ଏ ମା ଦୂତୀ ବୋଇଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। କହିଲ ଗୋ। ଏ ମା ଅନେକ ପ୍ରକାରେ ତାକୁ କହିଲି। ସେ ବୋଇଲେ କୁଟୁମ ଭଣଜା। ମୁଁ ବୋଇଲି କୁଟୁମ ତନୟ, ହଇ କାଇ ହଇ ରହିଲା। ଆର୍ ନିରାଶ ଆଇଲି ତୁମକୁ କହିଲି, ଗଲା ଯାଉଛି ମୋର ସଜନା କଳାକାନୁଗୋ। କାନୁଗୋ। ଓ। ତାହେଲେ ତୁମର ଉପାୟ ତୁମେ କର ସିନା, ମୁଇଁ ତାହେଲେ ଯାଏସି ନା ବୋଲୁଛେ। ହଁ, ଢୁଲିଆ ବୋ। ବୋଇଲେ ମାଇ ଘରକେ ଯିମା। ହଁ, ହଁ। ହଁ, ସୁଟେ ଧରେ ବାବୁ। ଏଇ। ଆଗୋ ଦୂତୀ ମୁଖ ଶୁଣି ପୀତବାସ, ସତର ବିଶ୍ୱାସ। ବୋଲତି ମୁଁ ଯିବି ଗୋ ରାଧା ପାଶ, ବୋଲତି ମୁଁ ଯିବି ଗୋ ରାଧା ପାଶ। ଦୂତୀ ଚାଲିଗଲେ ନିଜ ସଦନ ଗୋ, ନିଜ ସଦନ। ଦୂତୀ ଚଲିଲେ ନିଜ ସଦନ ଗୋ, ନିଜ ସଦନ। ରାଧାପୁରେ ଗୋବିନ୍ଦେ ଭଗବାନ, ରାଧାପୁରେ ଗୋବିନ୍ଦେ ଭଗବାନ। ସଖିରେ ଡାକନ୍ତି ବନମାଳୀ। ହେଲେ। ହେଲେ। ଆଗ ତ୍ରେତୟାରେ ଶୋଭା ହୋ ଗୋପାଳ, ଶୋଭା ହୋ ଗୋପାଳ। କ୍ଷୀର ଦାନେ ଗୋ ଦେଇଥିଲି ବର, କ୍ଷୀର ଦାନେ ଗୋ ତାକୁ ଦେଲି ବର। କ୍ଷୀର ଖାଇ ରାମ ବର ଦେଲେ ଗୋ ରାମ ବର ଦେଲେ। ଗୋପପୁରେ ସେ ନନ୍ଦ ରଜା ହେଲେ, କୃଷ୍ଣ ବଢ଼ିଲେ ଗୋ ତାଙ୍କର ମନ୍ଦିରେ। ଆଗ ତ୍ରେତୟାରେ କୈକେୟୀ ରାଣୀ ଯେ କୈକେୟୀ ରାଣୀ। ଚରଣରେ ନମିଲେ ରଘୁମଣି, ଚରଣରେ ନମିଲେ ରଘୁମଣି। ଯେତେବେଳେ 14 ବର୍ଷ ବନବାସ ସରିଗଲା, ହଁ, ହଁ। ବେଲେ ଭରତ ଆର୍ ତାର ମା ହଉଛେ ମୋର୍ ମା କୈକେୟୀ। କୈକେୟୀ। ସାବତ ମା। ହଁ, ହଁ। ମତେ ଯେତେବେଳେ ବନବାସ ପଠେଇଥିଲେ, ପଠେଇଥିଲେ। ଯେତେବେଳେ 14 ବର୍ଷ ଗଣିଛନ୍, ହଁ, ହଁ। ଯେନ୍ ଦିନ 14 ବର୍ଷ ପୁରଲା, ବସ୍। ମା କୈକେୟୀ ରାମ ଆସୁଛେ କି ନି ଆସବାର୍ ବୋଲିକିରି ବାଟ ଦେଖୁଛନ୍। ସିଂହଦ୍ୱାରକେ ଯାଇକିରି ଡୁଙ୍ଗି ଡୁଙ୍ଗି ଦେଖୁଛେ। ବସ୍, ବସ୍। ସେ ଟାଇମରେ ରାମଚନ୍ଦ୍ର ପହଞ୍ଚି ପଡ଼ିଲେ। ଆସଲେ ଯେତେବେଳେ କୈକେୟୀକେ ପହଲା ଭେଟଲେ। ହଁ, ହଁ। ଜୁହାର ଗୋ ମା ବୋଇଲେ ଦୁଇ ପାଦକେ ଛୁଇଁକରି ମୁଡ଼ିଆଟେ ମାରିଲେ। ଆଚ୍ଛା, ଆଚ୍ଛା। କୈକେୟୀ ରାଣୀ ତାର ମନେ ଚିନ୍ତା କରି, ହେ ପ୍ରଭୁ ରାମଚନ୍ଦ୍ର, ତୁଇ ଯଦି ମୋର୍ ଗର୍ଭେ ଜନ୍ମ ହେଇଥିତ ପ୍ରଭୁ, ବୋଇଲେ ତମକୁ ମୁଇଁ କାଏଁ ଲାଗି ବନବାସ ପଠେଇଥିତି? ସବୁଦିନ ଲାଗି ଅଯୋଧ୍ୟାପୁରେ ରଜା ହେଇଥିତ। ବାସ୍, ବାସ୍। ମା ଗୋ, ତୁଇ ଯଦି ମତେ ଜନ୍ମ କରବା ଲାଗି ଚାହୁଁଛୁ, ଇ ଯୁଗେ ତ ମତେ ଜନ୍ମ ନାଇଁ କରି ପାରୁ। ଇନ ତ ମୁଇଁ କୌଶଲ୍ୟା ଗର୍ଭେ ଜନ୍ମ ହେଇଛେ, ଦ୍ୱାପର ଯୁଗେ ମୁଇଁ ତୋର ଗର୍ଭେ ଜନ୍ମ ହେମି ବୋଇଲେ। ଆଚ୍ଛା, ଆଚ୍ଛା। କାଏଁ ବୋଇଲେ? ବୋଇଲେ। ତୁଇ ହେବୁ ଦେବକୀ। ହଁ, ହଁ। ଆର୍ ତୋର ଗର୍ଭେ ମୁଇଁ ଜନ୍ମ ହେମି। ବାସ୍, ବାସ୍। ତ୍ରେତୟାରେ କୈକେୟୀ ରାଣୀ ରେ କୈକେୟୀ ରାଣୀ, ଚରଣରେ ନମିଲେ ରଘୁମଣି, ଚରଣରେ ନମିଲେ ଗୋ ରଘୁମଣି। ବର ଦେଲେ ତାର ମନ ଜାଣି ଗୋ ତାର ମନ ଜାଣି। ମଥୁରାପୁରେ ସେ ଦେବକୀ ରାଣୀ, ତା ଗର୍ଭେ ଜନ୍ମିଲି ମୋ ବେଙ୍ଗୁଣୀ। ମା ଗୋ, ତୁଇ ମତେ ଏତେ କଷ୍ଟ ଦେଲୁ, ବନବାସକେ ପଠାଲୁ, ଆର୍ ମତେ ଜନ୍ମ କରବା ଲାଗି ଫେର୍ ଇଚ୍ଛା କରୁଛୁ, ତୋର ପୁଅ କରବା ଲାଗି ଭାବୁଛୁ। ହେଲେ ତୋର ଗର୍ଭେ ମାତା ଜନ୍ମ ହେବି ଗୋ ମାତା ଜନ୍ମ ହେବି।